ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଖୁସିରେ ଥିବେ, ଭଲରେ ଥିବେ। ଆଉ ମୋର୍ ସୁଲକ୍ଷ୍ମୀ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଇଟା ଆମେ ଯାଇଥିଲୁ ଇ ନାନୀ ସାଙ୍ଗେ, ଆମର୍ ଗାଁରେ ଅଛି ମା କର୍ଲାଘାଟିଆନ ଦେବୀଙ୍କର୍ ମନ୍ଦିର୍। ମୁଇଁ, ସେ ନାନୀ ଆଉ ଆମର୍ ନିନି କରି ଆମେ ସ୍କୁଟିରେ ଯାଇଥିଲୁ। ତାର୍ ବାପା ତ ନାଇଁ ଥାଇ, ସେ ଯାଇଛନ୍ ରିଜର୍ଭ ଘଣ୍ଟେଶ୍ୱରୀ ମନ୍ଦିର୍ ଚିପଲିମା। ତ ଦେଖୁନ୍ ମୁଇଁ କେନ୍ତି ପୂଜା କରୁଛେଁ, କାଣା କରୁଛେଁ ଯେ। ଏଇଟା ମୁଇଁ ନିନିକେ ଡାକୁଥିଲି, ଆ ମା, ଫୁଲ୍ ଗୁଟେ ହେଲେ ଚଢ଼େଇ ଦେ କହିକରି ଯେ ସେ ନାଇଁ କହେଲା। ତ ମୁଇଁ ଏଇଟା ଫୁଲ୍ ଚଢ଼େଇ ଦେଲି, ସିନ୍ଦୁର ମଖେଇ ଦେବି। ଇନକେ ବହୁତ ବହୁତ ଜାଗାରୁ ଆଏସନ୍ ଭକ୍ତମାନେ। ଆମର୍ ଗାଁ ଆଖର୍ ପାଖର୍ ଯେତ୍କି ଲୋକ୍ ଜାନିଛନ୍, ବହୁତ ମାନସନ୍ ଇ ଦେବୀଙ୍କର୍ ପୀଠକେ। କହେସନ୍ କି ଜାଣା ବି ମାଙ୍ଗବ ଦେବୀ ମା'କେ ତ ସମସ୍ତଙ୍କର୍ ଇଚ୍ଛା ପୂରଣ କରସନ୍ କହିକି, ତ ସେଥିର୍ ଲାଗି ସମସ୍ତେ ମାନସନ୍। ମୁଇଁ ଇଟା ଅଗରବତୀ ଆଉ ଦୀପ୍କେ ଜଲେଇ ଦଉଛେଁ। ଆଜି ତ ହଉଛି ସୋମବାର। ଆଜି ଯେତେବେଲେ ଗଲୁ ନା ଆମେ, ସେତେବେଲେ ବେଶୀ ଭିଡ଼୍ ନି ଥାଇ। ଆଉ ମଙ୍ଗଳବାର ଆଉ ଶନିବାର ହଉଛେ ମା'ଙ୍କର୍ ଦିନ୍। ସେଦିନ ଯିଏ ଜାଣା ବଦି ଥିସନ୍, ନଡ଼ିଆ, ବୁକା ସବୁ ଦେସନ୍। ସେଦିନ ବହୁତ ଭିଡ଼୍ ହେସି। ନିନିକେ ଦେଖୁନ୍, ଖାଲି ସେ ମୋର୍ ପର୍ସକେ ବାହାର୍ କରୁଛେ, ପଇସା ମା, ପଇସା କହେସି। ଆଉ କେହି ବି ଯଦି ମା କର୍ଲାଘାଟିଆନ୍ ମନ୍ଦିର୍ ଆସ୍ବାର୍ ଲାଗି ଚାହେଁବେ, ତ ସେ କିଛି ନେଇକରି ଆସ୍ଲେ ବି ଇନ ଦୁକାନୀମାନେ ଫୁଲ୍, ଦୀପ୍, ଅଗରବତୀ, ନଡ଼ିଆ ସବୁ ବିକୁଛନ୍, ସବୁ ମିଲିଯିବା ଆପଣମାନକେ। ମତେ ନା ଥଣ୍ଡା ହେଇଯାଇଛେ, ଇ ଥଣ୍ଡା ଲାଗି ଟାଙ୍କିର ପାଏନ୍ରେ ଗାଧି ଦେଲି ତ ସେଥିର୍ ଲାଗି, ତ ଆପଣମାନେ ଟିକେ ଇଗ୍ନୋର୍ କରବେ ଆଉ ଟିକେ ଚଲେଇ ନେବେ। ତ ଦେଖୁନ୍, ମୁଇଁ ଏବେ ପୂଜାପୂଜି କରିଦଉଛେଁ, ଭିଡିଓକେ କଣ୍ଟିନ୍ୟୁ କରୁନ୍। ପରେ କଥା ହେମା। ଆପଣମାନେ ଭାବୁଥିବେ ଆଜି ମୁଇଁ କାଣା ହେଲା ଯେ ମନ୍ଦିର୍ ଆସିଛେଁ ବୋଲି। ତ ଆପଣମାନକେ କହିଦଉଛେଁ, ଆଜି ହଉଛି ଡିସେମ୍ବର 20, 2021 ମସିହା। ତ ଡିସେମ୍ବର 20 ହଉଛି ମୋର୍ ବର୍ଥଡେ। ତ ସେଥିର୍ ଲାଗି ମୁଇଁ କାହିଁ ନି ଗଲେ ପଛେ ନି ଯାଉଁ, ମନ୍ଦିର୍ ଟିକେ ହେଲେ ଯିବି ଭାବଲି। ଆଉ ତାର୍ ବାପା ତ ନାଇଁ ଥାଇ ବେଲେ ନାନୀକେ କହେଲି, ଆସ ନାନୀ ଟିକେ ଯିମା। ଦଉଛେଁ। ଏଟା ନାନୀକେ କହୁଥିଲି, ନାନୀ, ମୁଇଁ ଫୁଟେଇ ପାରବି କି ନି କହିକରି। ଦେଖୁନ୍, ତିନ୍ ଥର୍ ହେଲେ ତ ଫାଟିଗଲା। ହଁ, ଫାଡ଼ିକିରି ଭୋଗ ଚଢ଼େଇ ଦିଅ ନା। ଆମର୍ ନିନିକେ ଟିକେ ଦେଖୁନ୍, ସେ କେନ୍ତା ପର୍ସ ଖୁଲିକି ପୁରା ସବୁ ବାହାର୍ କରୁଛେ। ସେ ପୁରା ପଇସା ବାହାର୍ କରବାରେ ବ୍ୟସ୍ତ ଅଛି। ତ ନାନୀକେ କହେଲି, ନାନୀ, ଇଟା ଟିକେ ଭିଡିଓ କରିଦିଅ କହିକରି। ତ ନାନୀ ଇଟା କରିଦଉଥିଲେ। ଭିଡିଓଟା ଏତେ ଲେଟ୍‌ରେ ଦଉଛେଁ, ସେଥିର୍ ଲାଗି ସରି କହିଦଉଛେଁ ଆପଣମାନକେ, ପ୍ଲିଜ୍ ମାଫ୍ କରବେ। ଆଉ ଟିକେ ବିଜି ଥିଲି ନା, ତ ସେଥିର୍ ଲାଗି ଦେଇ ନି ପାରୁଥିଲି, ତ ଆଜି ଦେଇଦେସି ଭାବଲି। କର୍ଲାଘାଟି ଏନ୍ ମନ୍ଦିରେ ନା ଚୈତ ମାସେ ଯାତ୍ରା ହେସି 3 ଦିନ୍, ସେଟା ମୁଇଁ କହେବାର୍ ଲାଗି ଆପଣମାନକେ ଭୁଲି ଯାଉଥିଲି, ସରି। ନା 2 ବରଷ ହେଲାନ ଲକଡାଉନ୍ ଚାଲିଛେ, ସେଥିର୍ ଲାଗି ଯାତ୍ରା ପରବ୍ ତ କିଛି ନି ହେବାର୍ ଗାଁରେ। ଭିତରେ ଏବେ ମୁଇଁ ପୂଜା କରି ସାରିଦେଲି। ଏବେ ବାହାରେ ଦୀପ୍ ଗୁଟେ ରହିଯାଇଥିଲା, ତ ବାହାରେ ଜଲେଇ ଦେସି କହିଲି। ଚାବିକେ ଛାଡ଼ି ଆନା କି ହେନେ? ହଁ। ମଲ୍ନା ଫେର୍ ଚାବି। ହେନେ ଚାବି ଅଛି କି? ଦେଖ ତ। ନାହେଲେ ହେନେ ନ ଛାଡ଼ି ଆସିଥିବି। ହଁ, ହେଇଟା ଭାବି ଦେ। ଟିକେ ଟିକେ ଦିନ ଆଗେ ନାଚି ପଡ଼ବା। ହାଲତ ଖରାପ ହେଇଗଲା। 2 ବର୍ଷ 3 ବର୍ଷ ଆସିଛେ। କାମ କରି ଆସିଛୁ। ତ ଦେଖୁନ୍, ଇଟା ଆମେ ଉପରକେ ଚଲନୁ। ତ ସେନ ବଜରଙ୍ଗବଲି ମନ୍ଦିରଟେ ଅଛେ, ତ ମୁଇଁ ସେନ ଜୁହାର କରୁଛେଁ। ଆଉ ବର୍ଥଡେ ତ ମୁଇଁ କେବେ କେକ୍ ନାଇଁ କାଟେ। ଯଦି ପସିବୁଲ୍ ହେସି ତ ମନ୍ଦିର୍ ଟିକେ ଆଏସି। ଆଉ ଜାନୁଛନ୍ ତ ଆପଣମାନେ, କାମ୍ ଛାଡ଼ିକି ମତେ ତ ଇନକେ ନିଅ, ସେନକେ ଇଏ କର କହିଲେ ତ ନି କରି ହୁଏ ନା। ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରିଦେବେ। ଫିର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ। ଟାଟା।